ଦେଖୁଛନ୍ ତ, ଆମର ପ୍ରେସିଡେଣ୍ଟ ରଜତ ସେଠ, ସେ ଇଟା ମୂଷାକେ ଉନଲେଇ, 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 ଉନଲେଇ ପୁରା ବାନ୍ଧୁଛନ୍। ଆର୍ ଇଟାକେ ଧୀରେ ଧୀରେ ବାନ୍ଧି ବାନ୍ଧିକିନା ହାତୀ ବନେଇ ଦେବି ବୋଲିକିନା କହୁଛନ୍। ଇଟା ଦେଖୁଛନ୍, ପଛ୍ ବାଟେ ଇଟା କାଣା ରେତିଛ, ଦେଖୁଛନ୍ ତ, ପଛ୍ ବାଟେ କାଣା ସିଷ୍ଟମ ବନଉଛନ୍ ଦେଖୁଆରେ, ଦେଖୁଛନ୍ ତ। ଭଲ୍ ଅଛେ ତ? ଏକଦମ ଫାର୍ଷ୍ଟ କ୍ଲାସ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ପାଣି ଟିକେ ପିଇ ଦିଅ, ପାଣି ଟିକେ ପିଇ ଦିଅ ବୋଲୁଛ। ତ ଫିଲହାଲ ଫ୍ରେଣ୍ଡ, ଭିଡ଼ିଓ ଫିଡ଼ିଓ ନେଇ ଆସତେ କାଜି ଟିକେ ପ୍ରୋବ୍ଲେମ୍ ଥିଲା। ଆଉ କାଣା କି ତ ବର୍ତ୍ତମାନ ଟାଇମ୍ ହେଇଗଲା 10:30, 11 ପାଖାପାଖି। ତ ମୁଇଁ ଆସଲି ଛକ୍କେ, ଟିଫିନ୍ ପତ୍ର ଟିକେ ଖାଇଦେଲି ପୁରା ଫ୍ରେଶ୍। ଆଉ ଫିଲହାଲ ଆମର ଯେନ୍ ପୂଜା ହଉଛେ, ଗଣେଶ ପୂଜା ମୂର୍ତ୍ତି ଯେନ୍ ମାନେ ବନା ହଉଛେ, ତ ସେନ ଆସିକିନା ମୁଇଁ ପହଞ୍ଚି ଯାଇଛେଁ। ଫାଇନାଲି ଦେଖିପାରୁଥିବେ, ମୁଇଁ ଇଟା ଜଷ୍ଟ ଅଛେଁ। ତ ଇଟା ମ୍ୟାଟ୍ କାମ ମାନେ ଚାଲିଛେ। ତ ଆମର ନନ୍ଦୀ ମାନେ କାଣା କରୁଛନ୍? ତମେ କାଇଁ ଯାଇଥିଲ? ଏଇଟା ମାନେ କାଠ ଆନି ଯାଇଥିନେ, ହେଦେ ଆମର ଆସିଗଲେ, କାଠ ଆନଲ ତ? ତ ଟ୍ରାକ୍ଟରରେ ମାନେ ସବୁ ଯାଇଥିନେ କାଠ ଆନି, କାଁ ଯେ ଆମର ଭୋଗ ବି ଚାଲବା, ଆମର ଯେନ୍ ଦିନ ଗଣେଶ ପୂଜା ସେଦିନ ଭୋଗ ଚାଲବା। ତ ଆନଲ ତ ପୁରା କମ୍ପ୍ଲିଟ? ତ ଗାଇସ୍, ଦେଖିପାରୁଥିବେ ଏଇଟା ତ ମୂର୍ତ୍ତି କେଡ଼େ ବଡ଼ ଅଛେ ଦେଖନ୍। ତ ମିନିମମ୍ ବି 40-50 ହଜାର ନାଇଁ ହେଲେ ଏଡ଼େ ବଡ଼ ମୂର୍ତ୍ତି ନାଇଁ ବନେ। କିନ୍ତୁ ଆମର କମିଟି ପୁରା ବହୁତ ଷ୍ଟ୍ରଙ୍ଗ ହେ, ଆର୍ ସବକର ମନ ଧ୍ୟାନ ପୁରା ମୂର୍ତ୍ତି ଉପରେ ରହେଲା। ଇ ବର୍ଷ ଲାଗି ବହୁତ ଫୋକସ୍। ତ ସେଥିର୍ କାଜେ ସବୁ ପୁରା ଲାଗି ପଡ଼ିକିନା ନିଜେ ନିଜେ ବନାମୁ ବୋଲିକିନା ଏଡ଼େ ବଡ଼ ମୂର୍ତ୍ତିକେ ଠିଆ କରିଦେନେ। ଦେଖୁଛନ୍ ତ, ଇ ବାଟେ ଆମର ପ୍ରେସିଡେଣ୍ଟ ଲାଗିଛନ୍, ସେ ମନ ଧ୍ୟାନ ଏତେ ମାତ୍ରାରେ ଦେଇଛନ୍ ଯେ ମୂଷା କେଡ଼େ ବଢ଼ିଗଲାନ। ଦେଖୁଛନ୍ ତ, ତାଙ୍କର ମୂଷାକେ ଏନ୍ତା ବାନ୍ଧି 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 ବାନ୍ଧିକିନା ବିରାଟ କରିଦେବି ବୋଲୁଛନ୍, ହାତୀ ଏଡ଼େ ବଡ଼ ମୂଷା ବନେଇଦେବି ବୋଲୁଛନ୍। ତ ଆଉ କାଣା, ସରିଲା ତ? ଚଲୋ। ହଁ, ଚାଲୋ। ତ ଇ ମାନେ କମ୍ପ୍ଲିଟଲି ଫ୍ରେଣ୍ଡସ୍, ଆଜି ବ୍ଲଗଟା ଷ୍ଟାର୍ଟ ହେଇଛେ। ତ ଆଜି ସନ୍ଧ୍ୟା ତ କାଣା କାଣା ସବୁ ହଉଛେ, ମୁଇଁ ଦେଖାବି। ତ ତୁଇ ବି ଯାଇଥିଲୁ କେଁ? ବାକି ଇ ମାନେ ବି ଛୋଟ ଛୋଟ ବାଟେ ମାନେ ଗୁଣ୍ଡୁଚି ମୂଷା ବେଲେ ଯେତ୍କି କାମ କରୁଛନ୍, ଭଞ୍ଜନ ଗାଡ଼ି କିଏ ଚଲାଉଥିଲେ? ଟ୍ରାକ୍ଟର? ଆମେ ନାଇଁ ଚଲାଉ। ନାଇଁ ଚଲାଉଥିଲେ, ହଁ। ତ ଫିଲହାଲ ଚାଲିଛେ। ଇଆଡ଼େ ଦେଖ, ଦେ ଛୋଟକୁ ଇଆଡ଼େ ଶୋଇ ଦେଇଛେ। ହଁ, ନାଇଁ। ହଁ, ହଁ। ଏନେ ଶୁନ, ଝୁନୁସ୍ ଚଲୁଥିଲା ଯେନ୍ତା। ଝୁନୁ ମଉସୀ ଚଲୁଥିଲେ। ହଁ। ତ କାଠ ଗଦି ଦିଆଗଲା। ହଁ। ହଁ? ହଁ। ଫିଲହାଲ ରେଡି ହେଲା। ତ ଗାଇସ୍, ଚାଲିଛେ ବଲନୁ ଇଟା। ବାକି ପେଟ୍ କେନ୍ତା କରମା? ପେଟ୍ ବି ଠିକ୍ ହେଇଗଲା ନାଇଁ କେଁ? ହଁ, ପେଟ୍ ବି ଫ୍ରେଣ୍ଡ, ଯେନ୍ ପେଟ୍‌ର କମ୍ପ୍ଲେନ୍ ଥିଲା ସର୍ଟ ଭିଡ଼ିଓରେ, ସେ ପେଟ୍ ବି ରେଡି ହେଇଗଲା ନା। ଇଟା କୁନାଲ ପୁରା ସଜଉଛେ ନା ପେଟ୍। ବୁଝିପାରଲ ତ? ତ ଚାଲୁ ହେନ୍ତା ହେଲେ। ତ ଫିଲହାଲ ଗାଇସ୍, ଚାଲନ୍ ଆଗେ ବଢୁ, ଆଉ କାଣା ହଉଛେ ମୁଇଁ ଦେଖାବି। ବାକି ଆପଣମାନକେ ଆଉ ଟିକେ ଦେଖାବି। ଆମେ କାଠ ଆନିକିନା ଭୋଗ ଲାଗି ଯେନ୍ ଗଦେଇଛୁଁ ଟ୍ରାକ୍ଟରରେ, ମୁଇଁ ଦେଖାବି। ବଟ୍ ଯିବା ଏବାଟା ଆଉ ମୁଇଁ ତ ନେଇ ଥାଇ ବଲନୁ, ଏବେ ଏଲି ସେଥିରେ ଦେଖେଇ ନାଇଁ ପାରେ। ତ ଚାଲନ୍ ମୁଇଁ ଦେଖାମି। ଏଇଟା କୁନାଲ ସେଠ ମୋର ଏଇଟା ଚାଲିକିନା ଷ୍ଟାଇଲ୍ ନେଉଛନ୍, ବାକି ଜବଡ଼ା ହେଇଛି, ଏଇଟା ସଫା କରିଦେବ ଏଇଟା ମାନେ ଟିକେ। ତ ଫିଲହାଲ ଦେଖୁଛନ୍, ସେ କାଠ ଆନିକିନା ଟ୍ରାକ୍ଟରରେ ଏଇଟା ଏନ ସବୁ ଯାକ ଅନଲୋଡ କରାହେଇଛେ, ବାକି ଏଟାକେ ଚିରି ଚୁରା କିନା ରେଡି କରାଯିବା। ତ ଫିଲହାଲ ଗାଇସ୍, ଆମର ମସେଇ ଦେଖୁଛନ୍, ଏବେ ଅଛନ୍ ବର୍ତ୍ତମାନ। ଦେଖୁଛନ୍, କାଦୋ ଚିକଲ ହେଇଯାଇଛି। ଟିକେ ବତ, କେତେ ଦୂର ଗଲା ଯେ? ହେଦେ, ଆମର ଏଇଟା ଚିଫ୍ ହେଲା, ବତ ଟିକେ ବତ। ବାକି, ବାକି ଲାଜ, ଲାଜରେ ଦିନ ସରୁଛି। ତମେ ଝୁଲ ଏନ୍ତା ହେଲେ। ହେଦେ, ତ ଆସ, ଆସ, ଦାଢ଼ି ହେଇଯାଉଛନ୍ ଆରେ ବା, ଦେଖୁଛନ୍ ତ, ଦେଖେଇ ବି ନାଇଁ ହେବା। ଆମନ ଭାଇ, କାଣା ହାଲଚାଲ କହ? ହାଁ? ଇ ବାଟେ ଦେଖିକିନା ବୋଲେ ସିନା ହେବା। ଠିକ୍ ଠାକ୍, ଠିକ୍ ଠାକ୍ ବୋଲୁଛନ୍ ସବୁ। ହରି ଓମ୍ ବୋଲିଏ, ହରି ଓମ୍। ହରି ଓମ୍ ବୋଇଲେ ହେଇଯିବା। ସେ ଝୁଲୁଛନ୍ କେନ୍ତା ଦେଖୁଛନ୍ ତ। ମ୍ୟାନେଜର, ମ୍ୟାନେଜର ହେଲା, ଏଇଟା ମ୍ୟାନେଜର। ଆଜିକାଲି ବାହାରକେ ଝାଡ଼ା ଯିବାଟା ବି ବିପଦ। ବିପଦ, ପୁରା ବିପଦ ହେଲା, ସର୍ପ ଫେଣରେ ଦଂଶନ। ଚାଲ, ଚାଲ, ଫଟାଫଟ କାମ ଚାଲୁ। ଏ ବ୍ରଶ ବି ଧରଲୁ କା? ଫ୍ୟାନ୍ ଚଲା। ହଁ, ଫ୍ୟାନ୍ ବି ଚଲା, ବ୍ରଶ ବି, ଲାଇନ୍ ନାଇଁ ନା। ତ ଚାଲନ୍ ଗାଇସ୍, ଆଗେ ଆଉ ଟିକେ ମସ୍ତି କାଣା ହଉଛେ ମୁଇଁ ଦେଖଉଛେଁ। ଲାଇନ୍ ହେଲା, ଲାଇନ୍ ବି ହେଲା। ତ ଗାଇସ୍, ଲାଇନ୍ ବି ଆସିଗଲା ଏବେ। ଏନେ ହନୁ, ଏନେ ମୂଷା ଏଇଟା ଦଂଶନ କରାଯିବା। ଧର ନୁ। ଧର, ଦଂଶନ। ଧର, ହଲହଲି ଯାଉଛି। ଏଟା ମୂଷା କି ଘୁଷୁରା ରେ ବୁଆ। କେନ୍ତା କରିଦେଲୁ? ହ୍ୟାଲୋ। ଉଲ୍ଟେଇ ଦେଲା, କେନ୍ ବାଟେ ଉଲ୍ଟେଇ, କେନ୍ତା ଉଲ୍ଟେଇ ଦେଉଛୁ? ଏନ୍ତା। ଆରେ, ଛକ ଲଗା। ଏନ୍ତା କର। ଆରେ, ଏନ୍ତା କର ରେ ବୁଆ। ମୁଁ କ୍ୟାମେରା ଏନ୍ତା ହେବୁ ବୋଲି ଶୁନା। ବାଲ୍ ତ କଟିଂ ବି ସରଲା। ଜୟ ମୂଷା। କେନ୍ ଅଛି? ମୂଷା ତ ଘୁଷୁରା ପୁରା। ହଁ, ଏବେ ସରଲା ଆଡ଼େ। ଆର୍ କେନେ ଲଗାବୁ? କେନ୍ ପାଖ ଅଛ ଏଟା କହ? ହଁ, ରହ, ଆଉଛେ। ଆଉଛେ, ଆଉଛେ। ହଁ। ତ ଗାଇସ୍, ସରଲା ମୂଷା, ଏଟାକେ ଏବେ ତାର ମୁଡ ଲଗା ହେଲା। ମୁଡ ଲଗା ହେଲା ବେଲେ। ନାଇଁ, ନାଇଁ। ତ ବର୍ତ୍ତମାନ ଫ୍ରେଣ୍ଡ, ଟାଇମ୍ 5:30 ହେଇଗଲା ବଲନୁ। ବାକି ଇନ ତ ମୁଇଁ 12 ବଜା ବୋଧେ ଥିଲି, ମୂଷାକେ ନାଇଁ ମାରତା। 12 ବଜା ବୋଧେ ଥିଲି, ତାପରେ ଘରକେ ପଲାଲି। ପରେ ଘରେ ମାନେ ଖାନା ଖୁନି ଖାଇକିନା ବାକି ରେଷ୍ଟ ନେଲି, ଆର୍ ଏବେ ଜଷ୍ଟ ଛକ୍କେ ଆଇଛେଁ। କାଏଁ ଯେ ଖାନା ଖାଇବାଟା ନାଇଁ ଦେଖାନା ବୋଇଲି, କାଏଁ ଯେ ତମେ ବୋର୍ ହେଇଯିବ ସବୁ। ଡେଲି ଡେଲି ଏ ଖାଇବାଟା କେତେ ଦେଖୁଥିବି ବୋଇଲେ ଡାଇରେକ୍ଟ ସେଟାକେ କଟିଂ କରିକିନା ପୁରା ଏବେ ଫ୍ରେଶ୍ ହେଇକିନା ସିଧା ପଲେଇ ଆଇଲି ନା ଆମର ଗଣେଶ ପୂଜା ପାଖେ। ବାକି ଇଟା ଦେଖୁଛନ୍ ତ ମୂଷା, ଇ ମୂଷାର ହାଲତ ଏନ୍ତା କେନ୍ତା ଥିଲା, ଏବେ ହାଲତ କେନ୍ତା ହେଇଗଲା। ତ ଏଟା ଯେନ୍ତା କାଁଟେ ମୂଷା ହେ କି କାଁଟେ ଖୋଲିଆ ହେ କେଁ? ବାକି ମୂଷା ବି କେନ୍ତା ଖତରନାକ ଅଛି ଦେଖ। ଏ ମସେ, କିଏ କିଏ ବନାଲା? ଡାଇରେକ୍ଟର କିଏ? ଝୁନୁ ମସେ ହେଲା, ଝୁନୁ ମସେ ଡାଇରେକ୍ଟର। ମୁହଁକେ ଟିକେ ଦେଖ, ଏଇଟା ହେଲା ମୂଷା ବନଉ। ତ ଫିଲହାଲ ମୂର୍ତ୍ତି କାମ ବି ଏତେ ବାଲା ଗଲା ନା ବଲନୁ। ରୋହନ ବା କେନ୍ତା ନାଇଁ ଦିଶୁଛେ ଟିକେ, ରୋହନ ଟିକେ ବ୍ରାଇଟନେସ୍ ଟିକେ ବଢ଼ାସି। ହଁ, ନାଇଁ ଦିଶୁଛେ ଫ୍ରେଣ୍ଡ, ବ୍ରାଇଟନେସ୍ ବି ନାଇଁ ବଢ଼ବାର୍। କେନ୍ତା ହେଇଯାଉଛେ? ଟିକେ ରହ, ଟିକେ ରହ, ବଢ଼ାସି। ହଁ ଫ୍ରେଣ୍ଡ, ଏବେ ଆଇଲି ହେଲା, ଏବେ ଏକା ଝାକାସ କଲା ଟିକେ, କାଏଁ ଯେ ଅନ୍ଧାର ଦିଶୁଥିଲା। ତ ଫିଲହାଲ ଇଟା ବାକି ପୁରା ଚିକନା କରିଦେନା ନା, ଏବେ କମ୍ପ୍ଲିଟ ହେଇଗଲା ନା, ନାଇଁ କେଁ? କେନ୍ ଅଛ ପିଣ୍ଡୁ? କମ୍ପ୍ଲିଟ ହେଇଗଲା, ବାକି କଲର ଫଲର ମରାମରି ହେବା ଶୁଖଲେ ଆଉ। ହଁ, ପୁଟିଂ ହେବା, ପୁଟିଂ। ସେ ଧଲାଟା ମାରମୁ କେ? ତ ଫିଲହାଲ ତ ପୁଟିଂ କାମ ହେବା ବୋଲଛନ୍ ମତେ ଫ୍ରେଣ୍ଡସ୍, ଆଉ ସେ ଧଲା ଯେନ୍ ମାରସନ୍ ଯେ ଧଲାଟା ମାରିକିନା ରେଡି କରିଦେମୁ। ବାକି ସବୁ ଅଛନ୍ ନା, ଦେଖୁଛନ୍ ତ, ସବୁ ଯାକ ରେଡି ଫେଡି, ସବୁ ଯାକ ଓକେରେ, ସବୁ ଯାକ ଅଛନ୍। ଏଟା ଭଞ୍ଜା ବି ବାଟେ ବସିଛନ୍, ଭଞ୍ଜା ଆଗରୁ ପୂଜା କରିଦେନା ନା, ଦେଖୁଛନ୍ ତ ବସିକିନା। ଏ ଛୋଟା ବାଲା ଗଣେଶ କେ, ଏଟା ଭଟୁଆ ହସୁଛନ୍ ଗୋଟେ ବସିକିନା। ତ ଏଟା ସବୁ ଟିମ୍ ନା ଅଛନ୍ ନା ବଲନୁ। ବାକି ଆମର ପୂଜା ଲାଗିନି ଇ ବର୍ଷେ ଜୋର ସୋରରେ ସବୁ ପୁରା ମାଇଣ୍ଡ ଦେଇଛନ୍। ଦେଖୁଛ ତ ଆପଣମାନକେ ପହଲା ଯେତିକି ଷ୍ଟାର୍ଟିଂ ହେଲା, ଷ୍ଟାର୍ଟିଂ ବେଲର ମୁଇଁ ଭିଡ଼ିଓ ଦେଖଉଛେଁ। ବାକି ଆର୍ ଅଛେ ତ ଜାନଲେ ତ ଆର୍ 25 ଦିନ କେ ମସେ, ଆର୍ 25 ଦିନ ଅଛେ ବି। ପରେ ଏଟା କାଣା ବନାବୁ? ହଁ, ହାତ ଲଗାବୁ କେଁ? ହଁ, ବାକି ଇ ତାର ବହୁତ ମେହନତ ଅଛେ ହେଲା। ହଁ, ତବେ କାଣା ଦିଆଯିବ ମସେ ଏଇଟାକେ? ଆୱାର୍ଡ ଦିଆଯିବ କେଁ? କେଁ ଆୱାର୍ଡ ଦିଆଯିବ? ହଁ, ବେଷ୍ଟ ଭଲେଣ୍ଟିୟର। ପରେ ଭଲେଣ୍ଟିୟର ମାନେ ବାଡ଼ା ନାଇଁ। ମୁଇଁ ଭଲେଣ୍ଟିୟର ନାଇଁ। ମୁଇଁ ଭଲେଣ୍ଟିୟର ନାଇଁ। ତ ଠିକ୍ ଅଛେ, ମକେ ଖାଲି ନିନ୍ଦା ଦଉଛନ୍, ବାଡ଼ା ଦେଇ ଦଉଛନ୍ ବୋଲିକିନା। ତ ଦେଖମା, ଯଦି ସୁବିଧା ମିଲୁଛେ ଦେଖମା, ନାଇଁହେଲେ ନାଇଁ ମିଲୁ ଆଉ। ନାଇଁ କେଁ? ନାଇଁ ଦେଖୁ। ତ ମିଲବା ତ? ହଁ, ତ ମିଲବା ବୋଲିକିନା କହୁଛନ୍। ତ ଫିଲହାଲ ଏଇଟା ଚାଲିଛେ ଫ୍ରେଣ୍ଡ। ତ ଚାଲନ୍ ଆଗେ ଆଉ ମାନେ କାଣା କରୁଛନ୍ ସନ୍ଧ୍ୟା ତକ୍ ମୁଇଁ ଦେଖୁଛେ। ସନ୍ଧ୍ୟା ତ ହେଲା ନା ବଲନୁ, 7 ବଜେ ପତେ କାମ କରମେ। ତ ଆଗେ କାଣା କରୁଛନ୍ ମୁଇଁ ଦେଖଉଛେଁ। ତ ଫିଲହାଲ ଗାଇସ୍, ମୁଇଁ ଆମର ପୂଜା ମଣ୍ଡପ ଠାରୁ, ଆମର ଛକରୁ ପଲେଇ ଆଇଲି ଆମର ଖେତ୍କେ। ତ ଖେତ୍କେ ଆଇଲି ମାନେ କାଣା କି ସନ୍ଧ୍ୟା ଟାଇମ୍ ହେଇଗଲା ନା, ଭଲ୍ ଲାଗୁଛେ ବୁଲବା ଲାଗି। ଫେର୍ ଆର୍ ଏଇଟା ଦେଖୁଛନ୍ ତ ଆମର ସବୁ ଏରିଆ ଏଇଟା, ଇ ଟୋଟାଲ ଏରିଆ ଏଇଟା ସବୁ ଯାକ ମୁଇଁ ହେତେବେଲେ ଭିଡ଼ିଓ ଦେଖେଇଥିଲି, ଯେନ୍ଟା କି ସବୁ ଡୁଲି ମାନେ ସଫା ଚାଲିଥିଲା। ତ ଫିଲହାଲ ଏବେ କମ୍ପ୍ଲିଟଲି ସବୁ ରୋପି ସାରନୁ, କାଏଁ ଯେ ରୋପା ଭିଡ଼ିଓ ନାଇଁ ଆସି, କାଏଁ ଯେ ରୋପଲା ବେଲେ ଭିଡ଼ିଓ ବନାବାଟା ଟିକେ ମାନେ ବ୍ରେକ୍ ଥିଲା, ବୁଝିପାରଲେ ତ? ବ୍ରେକ୍ ଥିଲା, ସେଥିର୍ କାଜେ ସୋ ଆଉ ନାଇଁ ବନେଇ ପାରଲା। କାଣା କି ୟାର ମୋର୍ ଅଣ୍ଟା ବି ଖରାପ ଥିଲା, ଅଣ୍ଟା ଖରାପ ଥିଲା, that means ମୁଇଁ ଚାଲିକିନା ଭିଡ଼ିଓ ବନାବାଟା ବି ମୋର୍ ଲାଗି ପ୍ରୋବ୍ଲେମ୍ ହେଇଯାଉଥିଲା। ତ ସୋ ସେ ରୋପଲା ବେଲେ ଭିଡ଼ିଓ ଟିକେ ଆସି ନାଇଁ ପାରଲା। ତ ଫିଲହାଲ ଦେଖି ପାରୁଥିବେ ଏରିଆ ପୁରା ସେ ଲାଷ୍ଟରୁ, ପୁରା ସେ ଯେନ୍ ଲାଷ୍ଟ ଦେଖୁଛନ୍, ସେ ଲାଷ୍ଟରୁ ପୁରା ଏରିଆ ଭିତରେ ଭିତରେ ଏଇଟା ପୁରା ଚାଲିଛେ, ପୁରା ଏରିଆ ଭିତରେ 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 ପୁରା ସେ ଲାଷ୍ଟ। ଲାଷ୍ଟରେ ଛୋଟ ଗଛ ଗୁଟେ ଦେଖା ଯାଉଥିବା, ଦେଖୁଛ, ନାଇଁ ଜଣା ପଡ଼ବାର୍। ତ ଫିଲହାଲ ଦେଖୁନ୍, ଏ ଏରିଆ ପୁରା ଟୋଟାଲ ହେଆଡ଼େ ଲମି ଯାଇଛେ ନା, ଏଟା ସବୁ ଯାକୁ କମ୍ପ୍ଲିଟଲି ରୋପା ପୁରା କମ୍ପ୍ଲିଟ ହେଇଗଲା ହେଲା। ତା ଜୁମିଂରେ ମୁଇଁ ଦେଖୁନ୍, ଯାଅ ଟିକେ ଦେଖୁନ୍, ରହନ୍, ଜୁମିଂ ନେଇ ଗଲି, ଦେଖୁଛନ୍ ତ ପୁରା ସିଧା ସେ ଛୋଟ ଗଛ ଗୁଟେ ମଝିରେ ଛୋଟ ଗଛ ଅଛେ, ହେନୁ ପୁରା କମ୍ପ୍ଲିଟଲି ଏଟା ପୁରା ଭାଗି ଯାଇଛେ, ଭାଗି ଯାଇଛେ ପୁରା। ଦେଖୁଛନ୍ ତ, ଏ ବ୍ଲର ହେଇଗଲା କେନ୍ତା ଯେ, ହଁ, ଏବେ କାମ ଦେଲା। ପୁରା ସେ ଲାଷ୍ଟ, ସେ କୋନା, ସେ ଘର ମନ ଅଛେ ଯେ, ସେନୁ କମ୍ପ୍ଲିଟଲି ଇଆଡ଼େ ବୁଲି ଆସିକିନା ପୁରା ସେ ଲାଷ୍ଟ ତକ୍ ଲାଗି ଯାଇଛେ, ସେ ଲାଷ୍ଟ। ଓକେ, ଚାଲନ୍ ଦେଖଲେ ତ। ଏତେ ମାନେ କଇଁଚି ଧରୁଛନ୍, ଦେଖନ୍, ବାହାର ଲାଗି ଅଛେ, ମଝିରେ ଅଛେ କେଁ? ମଝିରେ ରହିଗଲା, ଚୁଆଁଟା ପଲେଇ ଯାଇଥିବା, ନହେଲେ ଆମର ବନ୍ଦର ଭାଗି ଯାଇଥିବା। ଚୁଆଁ ନହେଲେ ବନ୍ଦରୁ ଭାଗି ଯାଇଥିବା, ଏଟା ହେଲା। ଫ୍ରେଣ୍ଡସ୍, ଆଉ କାଣା କି ଏଟା ତ ଦେଖାଲି କମ୍ପ୍ଲିଟ। ତ ଏବେ ଆମେ ଜଷ୍ଟ ଯିମା, ରିଲ୍ସ ଫିଲ୍ସ କେତେଟା ବନାମା। ତ ଇନୁ ଆମକେ ଯିବାକେ ପଡ଼ବା ଆଉ 1-2 କିଲୋମିଟର। ତ ଚାଲନ୍ ସେନୁ ଆମେ ଯାଉଁ ଗୁଟେ ସିନେମେଟିକ୍ ସୁଟ୍ ସାଙ୍ଗେ, ହେଲା। ଆଇଜ୍ ଭାରି ଟେନସନ୍ ଭିତରେ ଉଠିନୁ, ଝପେଇ ଦେଲା, ଗୋଡ଼ ହାତ ସବୁ ଭାସି ଭୁସା ଗଲା, ଦେଖୁଛନ୍ ତ, କାଦୋ ନାଇଁ ରେ, ହିଟି ପଡ଼ିଥିନୁ ନାଇଁ ଭିତରେ। ଇ ଖାଲ୍ ନେ ଦେଖୁଛନ୍, ଏଟା ଗୋଡ଼ ହାତ ସବୁ ବରବାଦ କରିଦେଲା କାଦୁଅ ନେ। କେନ୍ତା ଧଉଛେ ଦେଖୁଛନ୍, ଦେଖୁଛନ୍ ତ। ଇ ଲଗେ ଏଟା ଘେଁସଡ଼ି ଯାଇଥିନୁ ନା ବୁଆ, ଦେଖୁଛନ୍ କେନ୍ତା ହେଇଗଲା ବୁଆ। ଏଟା ଭିଡ଼ି ଯିବାଟା ଫ୍ରେଣ୍ଡ। ତ ଏଟା ବୁଲା ଏବେ ଲାଡ଼ ହିଟି ଯାଇଥିତା। ତ ଫିଲହାଲ କାଣା କି ନ୍ୟାଚୁରାଲ ବିୟୁଟି ଟିକେ ଏନ୍ଜୟ କରୁଁ ବୋଲିକିନା ଅଲରେଡି କେଲିଆ ଜଙ୍ଗଲ ନେ ପହଞ୍ଚିଛୁଁ। ପହଞ୍ଚିଲେ କାଁ କରବେ, ଏବେ ହିଟି ପଡ଼ିକିନା ଜୀବନ ଯାଇଥିଲା ନା। ଗାଡ଼ି ତ ଭୁଁ କିନା ମୁଡ଼ି ଦେଲା ଯେ ଉଲ୍ଟି ଯାଇଥିଲା ନା ଉପରକେ। ଆରେ ଜୀବନ ଯେ ରେତ ରେତ, କେନ୍ତା ସେ ବି ରେତୁଛେ ଦେଖୁଛନ୍ ତ। ବାଃ, ମରି ଯାଇଥିତୁ ଏବେ। କାଣା କି ହେଟା ନାଇଁ, ସେ ଭଲେ ହିଟି ଉଠେ ପୁରା ସାଇଲେନ୍ସର ନେ ମୋର ଦାବି ହେଲା ପରା ଲାଗଲା। ଇ ଲଗେ ହେଲା ଚର୍ କିନା ପୋଡ଼ି ଯାଇଥିତା ନା ଏବେ ବୁଆ। ଏ, ଇ ବାଟନ୍ ରାସ୍ତା ଭଲ୍ ଅଛି। ମୁଇଁ ତ କହିଲି ଆଡ଼େ ହେ ବାଟନ୍ ରାସ୍ତା ଅଛେ ବୋଲିକିନା। ହେଁ? ନେଇ କହନା ଗାଡ଼ି ଢୁକିବନି, ନେଇ ପଡ଼ି ବୋଲିକିନା ଗୋଡ଼ ମନ ଦବେଇ ଦେନୁ, କାଦୋ ନେ ସମିଗଲା ବୋଲିକିନା। ହଇ। ନେଲେ ପୁରା, ନାଇଁ ସେ, ଯଦି ମୋର୍ ଗୋଡ଼ ନେଇ ଲାଗିଥିତା, ବେଲେ ପଡ଼ି ଯାଇଥିତୁ ନା। ତାର୍ ଗୋଡ଼ ସେ ବାଟେ ଲାଗଲା, ଇ ବାଟେ ମୋର୍ ଗୋଡ଼ ଲାଗଲା, ବାଲାନ୍ସ ହେଇଗଲା। ହେଁ? ପୁଆ ଜୀବନ ଯାଇଥିତା, ପଳେଇ ଯାଇଥିତା, ନାଇଁ କ ବାବା? ଏ ପୁଆ ହୋ। ଆର୍ କେନ୍ତା ନାଇଁ ତ, କିଛି ନାଇଁ। ବୁଆରେ। କିଏ କଲ୍ କରୁଛେ ତୋକେ ଏବେ? ଦେଖୁଛନ୍ ତ ଫ୍ରେଣ୍ଡ, ତ ଚାଲନ୍ ଆମେ ଜଙ୍ଗଲ ମଝିକେ ଟିକେ ଯାଉଁ। ହେନ ଗଲା ପରେ ଦେଖା ହେବା। ଦେଖୁଛନ୍ ତ, ଏଟା ଜଙ୍ଗଲ ଏବେ ସବୁ ବ୍ୟାରିକେଡ ବନେଇ ଦିଆଯାଇଛେ। ବର୍ଷା ଟାଇମ୍ ତ ଜାଣିଛ, ନ୍ୟାଚୁରାଲ ବିୟୁଟି ମସ୍ତ ହେ। ଆଉ ଆମର ଏରିଆ ନେ ଇ ଗୁଟେ ଏକା କେଲିଆ ଜଙ୍ଗଲ ଅଛେ, ଯେନ୍ଟା କି ମସ୍ତ ଲାଗ୍ସି ହେଲା, ଘୁମବାର୍ ଲାଗିନି ବି ଆସବେ, ବସବେ ସନ୍ଧ୍ୟା ବେଲେ। ବାକି ବର୍ଷା ହେଲା ବେଲେ ଟିକେ ମଜା ନାଇଁ ଆସେ, ବର୍ଷା କମଲା ବେଲେ ବୁଲି ହେବା ଲାଗିନି ମସ୍ତ ହେଇଛେ ନା। ପୁରା ଏରିଆ ବହୁତ ବଡ଼ ଏରିଆ ଅଛେ। ଏଟା ନୂଆ ଗଛ ମାନେ ଲଗା ହେଇଛେ ବୋଧେ। ଏଟା ଦେଖୁଛନ୍ ତ, କେନ୍ତା ଚାଇନା ଗେଟ୍ ଲଗା ହେଇଛେ ଦେଖୁଛନ୍, ଏଟା ସବୁ ତାର ବାଡ଼ା ଦେଇକିନା ବାଉଣ୍ଡ୍ରି କରି ଦିଆଯାଇଛେ। ଯିମା କାଁ ଭିତରକେ? ଚାଲ, ଚାଲ, ଚାଲ। ତ ଚାଲୁନ୍ ଫ୍ରେଣ୍ଡ, ଭିତରକେ ଆଗେ ଯାଉଁ। ଫିଲହାଲ ଗାଇଜ, ପାଖାପାଖି ଆମେ ଅଛୁଁ ବଲନୁ ଏଇଟା ମଧାମୁଦି, ମଧାମୁଦି ତ ନେଇ ନା ସାଇଡ୍ ନା, ବାକି ସବୁ ଯାକ ଏଇଟା ବ୍ୟାରିକେଡ୍ ଲଗେଇ ଦିଆଯାଇଛେ। ଏଇଟା ନୋ ଏଣ୍ଟ୍ରି ସବୁ ଯାକ ଦେଇଛନ୍। ବାକି ଜଷ୍ଟ ନ୍ୟାଚୁରାଲ ବିୟୁଟିରେ ବୁଲବାଟା ଗୋଟେ ମଜା ଅଲଗା ପୁରା। ଏଇ, ଆର୍ କେନେ ଝପାଲୁ କି? ଦେଖିକି ନା। ଇଟା ବର୍ଷା ନେ ଇ ଗାଁର ଲୋକ୍ ବିଚରା ମାନେ କେତେ କଷ୍ଟେ ଚାଲୁଥିମେ, ଭାବି ଦେଖ ତ କୁଣାଲ। ବର୍ଷା ମାସେ ହେବାର୍ ନାଇଁ ସେନେ ଭିତରକେ। ବର୍ଷା ମାସେ ହେବାଟା ମାନେ ବର୍ଷା ମାରଲେ ହୋ, ନାଇଁ କେଁ? କେଁ ବୋଲଛୁ? ବର୍ଷା ମାସ ତ ଇଟା ଚାଲିଛେ ଯେ, ବର୍ଷା ଯେନ୍ ଦିନ ମାରବା ସେଦିନ ହେବାଟା ନାଇଁ ସେନା। ବର୍ଷା ମାରିକିନା 2-4 ଦିନ ଗଲା ପରେ ବୁଲି ହେବା କଥା। ୱାଓ, ମସ୍ତ ଲାଗୁଛେ ଫ୍ରେଣ୍ଡ, ଦେଖନ୍, ଦେଖୁଛନ୍ ତ, ପୁରା ମସ୍ତ। ବାକି ସନସେଟ୍ ହେଇଗଲା ନା। କେନ୍ ବାଟେ ଯିମା? ଆଗକେ ଯିମୁ ତା ପଛରେ। ହାଁ? ରାସ୍ତା ଆଡ଼େ ଯିମା ତ? ହଉ, ଚାଲ। ହଏ, ହଏ। ଚାଲ ନା ତାହେଲେ ଫ୍ରେଣ୍ଡ, ଆଗେ ଯିମୁ ରାସ୍ତା ଆଡ଼େ। ତ ବର୍ତ୍ତମାନ ଫ୍ରେଣ୍ଡସ୍, ବାହାରେ ଖର ଖର ହେଇଯାଉଛେ। ବୁଲି ବୁଲାକିନା ପଲେଇ ଆନୁ, କେନ୍ତା କି ଜଙ୍ଗଲ ଆଡ଼େ ଯାଇଥିନୁ। ତ ଜଙ୍ଗଲର ଯେତ୍କି ସିନ୍ ଦେଖାଲେ ଯେ ତ ହିଟି ପଡ଼ି ଯାଇଥିନୁ, ମୁଡ୍ ଖରାପ ହେଇଯାଇଥିଲା ନା। ତ କାଣା କରବେ, ଏବେ ଟାଇମ୍ ତ 8 ପାଖାପାଖି ହେଇଗଲା। ତ ଫିଲହାଲ ସେନୁ ପଲେଇ ଆନୁ, ଅନ୍ଧାର ହେଇଯାଇଥିଲା ନା, ବ୍ଲଗିଂ ଫ୍ଲଗିଂ ବନେଇ ନାଇଁ ହେଲା ନା। ତ ସିଧା ଡାଇରେକ୍ଟ ଜଙ୍ଗଲନୁ ବୁଲି ବୁଲାକିନା ସିଧା ଘରକେ ପଲେଇ ଆଇଲି। ଏବେ ଟାଇମ୍ ତ ଭାଇ ଜଷ୍ଟ କହିଲି 8 ବାଜିଗଲା ନା। ଏବେ କାଣା କର୍ମା ଆଉ, ହଏ 10 ବଜେ ଆଡ଼େ ଖାନା ଖୁନି ଖାଇକିନା ଟୋଟାଲ ଆଉ ଶୋଇବାଟା ନା, କିଛି ଆଜି ଏକା କାମ ଏକା ନାଇଁ ନା। ତ ଫିଲହାଲ ଏବେ କାଣା କର୍ମା, ଭିଡ଼ିଓ ଟିକେ ଏଡ଼ିଟିଂ ଫିଡ଼ିଟିଂ କର୍ମା। ତ ବହୁତ ଦିନର ଭିଡ଼ିଓ ବି ନାଇଁ ଆସିଥାଇ, ଆଉ ମୁଇଁ ବି ବ୍ଲଗିଂ ବହୁତ ଦିନ ହେଲା ନାଇଁ ପକଉଥାଇ। ତ ଆଜି ଭିଡ଼ିଓ ଟିକେ ପକାମା, ଇନ ଜଷ୍ଟ ଛୋଟ ଭିଡ଼ିଓ ଏକା ଥିଲା। ତ ଫିଲହାଲ ଗାଇଜ, ଆଉ କାଣା କର୍ମା, ଭିଡ଼ିଓ ଯଦି ଭଲ ଲାଗଲା ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଭିଡ଼ିଓକେ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ ଦେଖା ହବା, ତବ ତକ ବାଏ ବାଏ ଫ୍ରେଣ୍ଡସ୍।